ଆସ, ଆମେ ବଜାର ଭଲିଆ ମଟର ପନିର ତରକାରୀ ଘରେ ଆଜି ବନାମା। ଇଟାର ଟେଷ୍ଟ ବି ବହୁତ ବଢ଼ିଆ ଆସବା ଆଉ କଲର ବି ବହୁତ ବଢ଼ିଆ ଆସବା। ତ ଏଥିର୍ ଲାଗି ମୁଇଁ ପହଲା କରି ପନିରକେ ନେଇଯାଇଛେଁ, ଆର୍ ପନିରକେ ଭଲ୍ ଭାବେ କାଟି ନଉଛେଁ। ପନିରକେ ବେଶୀ ବଡ଼ କି ଛୋଟ ନାଇଁ କରବାର୍, ମୁଇଁ ଇଟାକେ ମିଡିୟମ ସାଇଜରେ କାଟି ନେଇଛେଁ। ଏବେ ଆମେ ପନିର ସବୁକେ ଭାଜମା। ତ ଏଥିର୍ ଲାଗି ମୁଇଁ କଡ଼େଇରେ 2 ଚାମଚ ତେଲକେ ନେଇଯାଇଛେଁ। ଆପଣ ଆପଣଙ୍କର ସୁବିଧା ହିସାବେ ତେଲ ନେବେ। ଏବେ ତେଲ ଉପରେ ମୁଇଁ ହଳଦୀ ଗୁଣ୍ଡ ଆଉ ମିର୍ଚା ଗୁଣ୍ଡ ପକେଇ ଦଉଛେଁ। ତାର ଉପରେ ପନିର ସବୁକେ ପକେଇ ଦଉଛେଁ ଆଉ ପନିରକେ ଭଲ୍ ଭାବେ ଭାଜି ନଉଛେଁ। ପନିରକେ ଭାଜଲା ବେଲେ ତାର ଉପରେ ଆପଣ ଟିକେ ନୁନ୍ ପକେଇ ନେବେ, ଯାର୍ ଦ୍ୱାରା କି ପନିର ପଛେକା ଅଲଣା ନାଇଁ ଲାଗେ। ପନିର ସବୁ ଭାଜି ହେଇଗଲା ପରେ ଇଟାକେ ଆମେ ପ୍ଲେଟ ଗୁଟେ ଥି କାଢ଼ି ଆନମା। ଏବେ ଆମେ ପନିର ସବୁକେ କାଢ଼ି ସାରଲା ପରେ ଗୁଟେ ମସଲା ବଟାଟେ ପ୍ରସ୍ତୁତ କର୍ମା, ଯେନ କି ଆମେ ପନିର ସବୁ ରାନ୍ଧମା। ତ ଏଥିର୍ ଲାଗି ମୁଇଁ କିଛି ଧନିଆ ଜିରା, ତାର ସାଙ୍ଗେ ମୁଇଁ ଦୁଇ ଖଣ୍ଡ ପନିର, ଉଇଲ୍ ଗୁଟେ, ଆର୍ ପାତଲଘଣ୍ଟା ଗୁଟେ, ଆର୍ ଅଦା ଟିକେ ନେଇକରି ଯାଇଛେଁ, ଆର୍ ଏଟାକେ ବାଟି କରି ମସଲା ପେଷ୍ଟ ଗୁଟେ ବନେଇ ନଉଛେଁ। ଏବେ ଆମେ କଡ଼େଇରେ ତେଲ୍ ଦେଇଦେମା, ତାର ଉପରେ ଆମେ ଗୁଟା ଗରମ ମସଲା ପକେଇଦେମା। ଗୁଟା ଗରମ ମସଲାର ଉପରେ ଆମେ ଯେନ୍ ବଟା ମସଲା ରଖିଥିମା, ସେଟାକେ ପକେଇଦେମା। ତାର ଉପରେ ଆମେ ହଳଦୀ ଗୁଣ୍ଡ, ମିର୍ଚା ଗୁଣ୍ଡ ଆର୍ ସ୍ୱାଦ ଅନୁଯାୟୀ ନୁନ୍‌କେ ପକେଇଦେମା, ଆର୍ ଏଟାକେ ଭଲ୍ ଭାବେ କଷମା। ଆପଣ ଯଦି କିଛି କଟା ପିଆଜ ରଖିଛନ୍, ତ ଇ ମସଲା ସବୁ ପକେଇ ସାରଲା ପରେ ତାର ଉପରେ ଆପଣ ପକାବେ, ଆଉ ଏଟାକେ ଭଲ୍ ଭାବେ ମସଲା ସାଙ୍ଗେ କଷି ନେବେ। ମସଲାକେ ପୁରା ଭଲ୍ ଭାବେ କଷବେ, ଯେତେ ବେଲ୍ ତକ୍ କି ମସଲାରୁ ତେଲ୍ ବାହାରି ନାଇଁ ଯାଇଛେ ଆର୍ ମସଲାର କଲର୍ ନାଇଁ ଆସିଛେ। ମସଲା ଭଲ୍ ଭାବେ କଷି ହେଇଗଲା ପରେ ତାର ଉପରେ ଆମେ ସିଝା ମଟର ଚନା ଆର୍ ଆଲୁକେ ପକେଇଦେମା। ତାର ଉପରେ ଆମେ ଭଜା ପନିରକେ ପକେଇଦେମା। ଏବେ ଇ ସବୁକେ ମସଲାନେ ଆମେ ଗୁଲେଇ ନେମା। ଏବେ ଏଟାର ଉପରେ ଆମେ ଆବଶ୍ୟକ ଅନୁଯାୟୀ ପାଣି ଦେଇଦେମା ଆଉ ପାଣି ଫୁଟବାର ତକ୍ ଅପେକ୍ଷା କର୍ମା। ପାଣି ଫୁଟି ଗଲା ପରେ ଏଟାର ଉପରେ ଗରମ ମସଲା ପକେଇଦେମା, ଆର୍ ଯଦି ଧନିଆ ପତର ଅଛେ ବେଲେ ଧନିଆ ପତର ବି ପକେଇଦେବେ, ଆଉ ଗ୍ୟାସର ଫ୍ଲେମ୍‌କେ ବନ୍ଦ କରିଦେମା।